ବୁଆ ହୋ, ଏତ୍କି ବେଲେ କେନ୍ତା ଆଇଲ ହୋ? ଆଉ ଟିକେ ବଢ଼େ ପଡ଼ୁ ଏତ କିନି, ଜଲଦି ଯାଇକରି ପଲେଇ ଏତା। ହଏ ରେ, ରାବଣ ପୁଡ଼ି ଦେଖିଥିଲି ପରେ ନି ସରଲେ କେନ୍ତା କରି ଆଇବୁ? ହେତେଟା ମୋର୍ ଢାଡ଼ି ଯାବାର ମନୁଷ୍ କେ ନି ପୁଡ଼ି ସାରଲେ ଆସି ପାରବୁ ଘରକେ? ପୁଡ଼ବାର୍ କାଣା କମ୍ ବି ଲାଗ୍ବା ବୋଲଛୁ? ଫେର୍ ବି ତ ରହେଲା ଟିକେ ଛାଡ଼ିକରି ପଲେଇ ଆଇଛୁ। ଓହୋ ରେ, ଗୁଟେ ରାବଣ କେ ପୁଡ଼ି ନି ପାରବା। ଧରେଇ ଦେବ ବଢ଼ିଆ ମାନ, ଦୁନୁନ୍ କୋନ ପୁଡ଼ିବେ ସାଙ୍ଗେ ସାଙ୍ଗେ ସବୁ। ହଏ ବୁଆ, ଟିଭି ମାନୁ କାଣା ବୋଲଛନ୍ କି ରାବଣ ପୁଡ଼ି ଯାଇଥିଲା, ପୁଡ଼ି ମରିଛନ୍ ପରେ ମରିଛନ୍। ଏଟା ଦେଖିଲି ମତେ ଡର ଲାଗିଗଲା ଆର୍ କାଣା। ବେଲ୍ ମୋର୍ ଘଇତା କେରେ ବୋଇଲେ। ହେ ବୋ, ହେନ୍ତା କେନ୍ତା ବୋଲଛୁ? ମୁଇଁ କେନ୍ତା ପୁଡ଼ି ଯାତି? ଆମେ ତ କେତେ ବଢ଼ିଆ ତଲେ ଠିଆ ଦେଖୁଥିଲୁ ନା ବୋ ଠିକ୍। ଆରୁ ନି ହେଲା ଚିନ୍ତା କରୁଥିଲୁ ତୁଇ ସବୁବେଲେ ଯେ। କେନ୍ତା ଦେଖିଦେଲା ତୁମେ କେ ଜାନବ, ଡରି ମଲି ମୁଇଁ ଆରୁ। କିଏ ବୋ ନ୍ୟୁଜ୍ ବାଲା ଏନ୍ତା ଦେଖାସି ଯେ? ଇଟା ତ। ଖୋଇ, କୁକୁରା ଟିଭି ବାଲେ ଏନ୍ତା ନ୍ୟୁଜ୍ ଦେଖୁଛନ୍। ଯା ତ ଦେଖମା କେନ୍ତା ନ୍ୟୁଜ୍ ଯେ। ସବୁ ଚୁଚା ଫସ୍କା ଏ ବୋ। ମୁଇଁ ତ ପୁରା ଡରି ଗଲି, ମୋର୍ ଛାତି ସୁତରା ପୁରା କୁଦଲା ଆର୍ କାଣା କି, ପୁରା ଏନ ବାଜିଥାନ ଛାତି ଥି। ତାପରେ ଫେର୍ କେନ୍ତା ଲୁହି ଦେଲି ଯେ ବଡ଼େ। ହେନ୍ତା ସୁନୁ କଲା, ମୋର୍ ପଜାଣି ଉପରେ ପଲେଇ ଗଲା କେନ୍ତା ଦେଖ ତ। ଆର୍ ପଜାଣି ଯେନ୍ ପ୍ରକାର ଫାଟଲା କାଣା କହେବ। ଏହେ ବା, କାଁ ଦେଖୁଛ ଆଜକି ଚୁନୁ କହୁଛେ ଯେ? କିଏ ପରେ ପୁଡ଼ି ଗଲା ବାନ୍ ଫୁଟା ଦିନେ ଦେଖୁଛୁ ନ୍ୟୁଜ୍ ଟିକେ। ଇହେ ବୁଆ, କିନୁ କାଏ ମତେ ଟିକେ କହ ଦେଖମୁ ଘେ। ଓଇ ଗୋ, ତମେ ସବୁ କଥା କେନ୍ତା ହେଲୁଆ ହେସ ବୋଲଛେ? କିଆ ଲୋକ ତମେ ସବୁ କଥା କହିଛେ? ମୁଇଁ ପୁରା ଦୁହି ଆଖି ଦେଖି ତୁଲୁ କଲେ ଫାଟଲା, ଥରି ଗଲା ମୋରେ। ଏକ ଭାରି ଉଲପତିଆ ପିଲା এবো, କାଁ କରବୁ ହେଟା? କାନ୍ କଥା ଶୁନଲେ ତ ପାରବୁ। ଇଏ ବୁଆ, ଏଟା ଆମର୍ ପିଲା କାଜି? ଫସି ଗଲି ରେ ବୁଆ ଗୋ। ଇଏ ବୁଆ, ଏଟା ଆମର୍ ହେମନେ ବି ଅଛନ୍ ସାଙ୍ଗେ ବାଗି ଲାଗୁଛେ। ମୋର୍ କୁଟୁମ୍ ଭାସି ଗଲେ ରେ ବୁଆ, ଦୁଲଦୁଲି ବାନ୍ଧି ସବୁ ମରି ଗଲେ। ଆରେ ରେ ବୁଆ, ଦେଖ, ସେ କୁଲି ଗଲାନ।